ହ୍ୟାଲୋ ସାଙ୍ଗମାନେ, ଜୟ ଜଗନ୍ନାଥ, ହାପି ସଣ୍ଡେ। ଆଉ ଆଜି ସଣ୍ଡେରେ ମୁଇଁ କିଛି ସ୍ପେଶାଲ୍ ବନଉଛେଁ, ଯେନ୍ଟା କି ମାଛ୍। ଆଉ କେନ୍ତା ବନଉଛେଁ, ଆପଣମାନକେ ମୁଇଁ ଟିକେ ରେସିପି ଦେଖଉଛେଁ। ଚାଲନ୍ ଦେଖମା କାଣା କାଣା ଦେଇକରି ମୁଇଁ ମାଛ୍ ଏଟା ଝୋଲ୍ ବନାବି ଟିକେ, ମାନେ ଟିକେ ଗ୍ରେଭି ଟାଇପ୍‌ର ବନାବି। ତ କାଣା କାଣା ଦେଇକରି ବନଉଛେଁ, ମୁଇଁ ଆପଣକେ ଦେଖଉଛେଁ। ଏଟା ତ ହଲ୍ଦି ଆଉ ଲଙ୍କାରେ ମାଛ୍‌କେ ସାଙ୍ଗମାନେ ଏଇଟା ସବୁ ଚଟକି କରି ରଖିଦେଇଛେଁ। ତାର୍ ସାଙ୍ଗେ ସବୁ ଜିନିଷ୍ ଯେନ୍ତା କି କଞ୍ଚା ଲଙ୍କା, ରସୁଣ୍, ପିଆଜ୍ ସବୁ ଇଟା ଗ୍ରାଇଣ୍ଡର୍ କରବି। ଆଉ ଇନ ବାବୁ ଟିକେ ଗ୍ରାଇଣ୍ଡର୍ କରିଦଉଛନ୍, ମୁଇଁ କାଏଁ ଯେ ମାଛ୍ ଭାଜୁଥିଲି ବୋଲିକରି ସେମାନେ ଟିକେ ହେଲ୍ପ କରି ଲାଗୁଛନ୍। ସଣ୍ଡେ ଦିନେ ଛୁଟି ଅଛେ ମାନେ ତ ସିଓର ହେଲ୍ପ କରବେ ଏକା। ତ ତାପରେ ମୁଇଁ ପକେଇଦେଲି ମାଛ୍, ତେଲ୍ ଗରମ୍ ହେଲାକେ ଟିକେ ହଲ୍ଦି ଦେଇ ଦେଇଛେଁ, ତଲେ ମାଛ୍ ନାଇଁ ଲଟକେ ବୋଲିକରି। ଆଉ ପୁରା ମସ୍ତ ଲାଲ୍ ଲାଲ୍ କରି ଭାଜିଦେବି। ଦେଖନ୍, ସବୁ ମାଛ୍ ପୁରା ଭାଜି ଦେଇଛେଁ, ଆର୍ ମୁଡ଼ିକେ ଆକ୍ଚୁଆଲି ଅଲଗା ରଖିଦେଇଛେଁ, ସେଟା ମୁଇଁ ଅଲଗା ରୋଷେଇ କରବି ବୋଲିକରି। ଆଉ ଇନ ତେଜ୍ ପତର୍ ଆଉ ସବୁ ଜିନିଷ୍ ତ ମସଲା ମୁଇଁ ରେଡ଼ି କରିଦିଏ। ଆଉ ସେଟାକେ ଖସଖସ୍ କି କାଣା କହେସନ୍ ସାଙ୍ଗମାନେ, ସେଟା ବି ଆକ୍ଚୁଆଲି ମସଲାରେ ଗ୍ରାଇଣ୍ଡର୍ କରିକି ଲଗେଇ ଦେଇଛେଁ ନା। ଆଉ ମସ୍ତ ମସଲା ପୁରା କଷିଦେବି, ପୁରା ଗ୍ରେଭି ଗ୍ରେଭି କରି, ଲାଲ୍ ଲାଲ୍ କରି। ହଲ୍ଦି, ମରିଚ୍ ଆଉ ଜିରା ପାଉଡ଼ର ଦେଇକରି କଷବି। ଆଉ ବାକିଟା ତ ଗ୍ରାଇଣ୍ଡର୍ କରିଛେଁ ନା, ତ ସେ ଲାଗି ସେ ଜିନିଷ୍‌ରେ ନାଇଁ ପକାଏ ନା। ତାରପରେ ଦେବି ନମକ୍, ଜିରା ପାଉଡ଼ର, ଧନିଆ ପାଉଡ଼ର ଆଉ ଟିକେ ପାଣି ଦେଇକରି କଷବି। ତାପରେ ପକେଇଦେବି ମାଛ। ଆଉ ମାଛ୍ ପକାଲା ପରେ ତ ଆପେ ଆପ୍ ତେଲ୍ ବାହାରବା ନା। ଆଉ ଇନ ତେଲ୍ ଟିକେ ବି, ମାଛ୍ ଛାନଲା ତେଲ୍‌ରେ ରୋଷେଇ କରୁଛେଁ ନା, ତ ତେଲ୍ ଟିକେ ବି ଅଧିକ ହେଇଯାଇଛେ। ତ ଆପଣମାନେ ଚାହେବେ ଯଦି କମ୍ ବି ଦେଇପାରବେ, କାଏଁ ଯେ ମୁଇଁ ଟିକେ ଜାଦା ଅଏଲି ଖାଇସି, ଅଏଲି ଚିଜ୍ ମାନେ ସବୁ, ତ ତେଲ୍ ଟିକେ ମୁଇଁ ଜାଦା ପକଉଛେଁ। ଆଉ ଲଙ୍କା ପାଉଡ଼ର ବି ଜାଦା ଦେଇଛେଁ, କାଏଁ ଯେ କି ଆମେ ଟିକେ ରାଗ୍ ଖାଇସୁଁ ବୋଲିକରି। ତାପରେ ପକେଇଦେବି ଟିକେ ପାଣି, ଆଉ ପାଣିରେ ଗରମ ହେଲା ପରେ ଟିକେ ଉକଲବା, ଉକଲଲା ପରେ ରେଡ଼ି ହେଇଯିବା ମାଛ। ଦେଖୁନ୍ କେତେ ସୁନ୍ଦର ଦେଖାଯାଉଛେ। ଭିଡ଼ିଓ ଭଲ୍ ଲାଗଲେ ଗୋଟେ ଲାଇକ୍ କରବେ ସାଙ୍ଗମାନେ, ଆଉ ସବସ୍କ୍ରାଇବ୍ କରବେ।